ହ୍ୟାଲୋ, ଜୁହାର ସମସ୍ତଙ୍କୁ। ତ କେନ୍ତା ଅଛନ୍ ଆପଣମାନେ? ଆମେ ତ ସମସ୍ତେ ଭଲ୍ ଅଛୁଁ ଆର୍ ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ଇଟା ହେଇଗଲା ଶନିବାର ଦିନର ଭିଡିଓଟା। ତ ଇଟା ଆମର୍ ବାବୁ ଯାଉଛେ ଗାଁ, ଗାଁ ବେଲେ ମୋର୍ ଶାଶୁଘର୍, ଆମର୍ ଗାଁ ଯେନ୍ଟା ଯେ। ତ ସେ ତାର୍ ବାପା ସାଙ୍ଗେ ଇଟା ଯାଉଛେ। ତ ମୁଇଁ ମନା କନି ସେ ତାକେ ନି ଯା କହିକିନା, ହେଲେ ସେ ନାଇଁ ମାନଲା ଆର୍ ଯାଉଛେ। ତ ଦେଖୁନ୍, ତ ଇଟା ଯାଉଛନ୍ ଗାଡ଼ି ବଦଲାବାକେ। ସେ ଆଉ ଗୁଟେ ଗାଡ଼ି ଯେନ୍ ଥିଲା, ସେ ଗାଡ଼ି ମୋର୍ ଗଇଁ ନେଇଥିଲେ, ତ ଏ ଗାଡ଼ିକେ ବଦଲାବାର୍ ଲାଗି ଯାଉଛନ୍। ଇଟା ବି ଆମର୍ ଗାଡ଼ି ବୋଲାନୁ, ହେଲେ ଇଟା ଆମେ ଘରେ ଛାଡ଼ି ଦେଇଥିସୁଁ, ଘରର୍ କାମରେ ଲାଗ୍ସି ସେ। ତ ଇଟା ଗାଡ଼ି ବଦଲାବାର୍ ଲାଗି ସେମାନେ ଯାଉଥିଲେ, ତ ବାବୁକେ ଚାଲ୍ ଯାଉଁ କହିଲେ ବେଲେ ସେ ଯାଉଛେ। ମୁଇଁ ନି ନିଅ କହୁଥିନି, ହେଲେ ଫିର୍ ବି ନି ମାନଲେ, ସେ ତାକେ ନେଇକିନା ଗଲେ। ତ ମୁଇଁ ଇଟା ଜଗଡ଼ା ପାଏନ୍ ଫିକି ଯାଇଥିନି ସିଆଡ଼କେ। ତ ଦେଖୁନ୍, ଇଟା ମୁଇଁ କପଡ଼ା ଲତା କାଚି ଦେଇଛେଁ। ସଖାଲୁ ତ ଖରା କରୁଥିଲା, ଆରୁ ଖରା କରୁଥିଲା ବେଲକେ ମୁଇଁ କପଡ଼ା ଲତାକେ ବତୁରେଇ ପକାନି, ଆର୍ ଠିକ୍ ଯେନ୍ତା ମୁଇଁ ଗାଧି ପାଧିକିନା ବାହାରିଛେଁ, ହେନ୍ତା ବର୍ଷା ପୁରା ରୁକି ଦଉଛେ। ତ ମୁଇଁ କେନେ ସୁଖାମି ବୋଲିକିନା ଇଟା ଭଟାକେ ବାହାରିକିନା ଦେଖୁଥିଲି। ଆର୍ ଯେନ୍ କପଡ଼ା ମାନେ ବି ସୁଖା ହେଇଥିଲା, ସେଟାକେ ଆମେ ଘିଚି ବି ନି ପାରଲୁ, ହେତେ ଜୋରରେ ବର୍ଷା ହଠାତ୍ରୁ ପଲେଇ ଆସଲା। ତ ବର୍ଷା କେତେବେଲେ ଛାଡ଼ବା ଯେ କିଏ ଜାନୁ। ତ ମୁଇଁ ସେତେବେଲେ ତକ୍ ରନ୍ଧା ବଢ଼ା କରି ପକାସି, ଆର୍ ଯଦି ବି ହେତେବେଲେ ତକ୍ ଛାଡ଼ି ଛୁଡ଼ା ଯିବା ବେଲେ ତ ଶୁଖି ଶୁଖା ହେବା, ନାଇଁ ହେଲେ କିଏ ଜାନେ କାଣା କରମି ଯେ। ବହୁତଟେ କପଡ଼ା ଲତା କାଚି ଦେଇଛେଁ। ଆର୍ ସଖାଲୁ ବାଦଲ କରିଥିତା ବେଲେ ବି କିନି ମୁଇଁ ନେଇ ହେଟା କରିଥିତି, ତ ସେଟା ତ ଜନା ବି ନି ପଡ଼ୁଥେ ଯେତେ ଖରା କରୁଥିଲା ଯେ ଓଡ଼ାଟା। ଆରୁ ଠିକ୍ ସେଟାକେ ଯେନ୍ତା ଜାକିଛେଁ, କପଡ଼ାକେ ବୁତରେଇଛେଁ, ତ ବର୍ଷା ପଲେଇ ଆସିଛେ। ତ କାଣା କରମି ଯେ କିଏ ଜାନୁ। ପହେଲା ରାନ୍ଧି ରୁନ୍ଧା ଟିକେ ଦେସି। ଏବେ ତ ମୁଇଁ ପୋଟଲ୍ ତରକାରୀ କରମି, ଦାଏଲ୍ ହେଲାନ ମୋର୍, ଆର୍ ଭଜା ବରି ଭାଜି। ତ ଚାଲୁନ୍ ଫିର୍ ମୁଇଁ ତୁନ୍ ତରକାରୀ କରି ସାରସି, ଆର୍ ତାର୍ ପଛେ ଦେଖୁଛେଁ ବର୍ଷା ଛାଡୁଛେ କି ନି ଛାଡୁଛେ, ନାହେଲେ ହେଟା ହେନ୍ତା କୁହିବା ନ ଗଞ୍ଜେ। ଗୁଟେ ଗଞ୍ଜ କାଚିଛେ। ତ ଇଟା ମୁଇଁ ପୁଟଲ୍ ଆରୁ ଝୁନଗା ଆଉ ଆଲୁ କିନା ଗୁଟେ ଠାନେ ଏକା କାଟିଛେଁ ଆଉ ପିଆଜ୍ କିନା, ଆଉ ଇଟା ବରି ରଖିଛେଁ ମୁଇଁ ଭାଜବାର୍ ଲାଗି। ଏବେ ତ ମୋର୍ ତେଲ୍ ଗରମ୍ ହେଇଗଲା, ମୁଇଁ ସେଥି ସୋରଷୋ ପକେଇଦେଲି। ବେଲେ ଜଲ୍ଦି ଜଲ୍ଦି ମତେ ରନ୍ଧାବଢ଼ା ଉସରାବାର୍ ଥିଲା, କାଏଁଥିର୍ ଲାଗି ବେଲେ ମୁଇଁ ସେ ପାଏନ୍ ଛାଡ଼ଲେ କପଡ଼ା ସୁଖାମି ବୋଲି ଭାବୁଥିଲି, ହେଲେ ସେଟା ବି ନି ଛାଡ଼ଲା। ତ ଇଟା ଦେଖୁନ୍, ମୋର୍ ଉଇଲ୍ଟା ହେଇଗଲା, ଇତାର୍ ଉପରେ ମୁଇଁ ମସଲା ଦେଇଦେମି। ଆର୍ ମୁଇଁ ଯେନ୍ ତରକାରୀ ସାମାନ୍ ରଖିଛେଁ, ପୁଟଲ୍ ଆଉ ଆଲୁ ଆଉ ଝୁନଗା ଗନା, ସେଟାକେ ମୁଇଁ ନି ଭାଜିଥେଇ, ଡାଇରେକ୍ଟ ପୁରା ମସଲାରେ ଏକା ଦେଇକିନା ଭାଜ୍ମି ବୋଲିକିନା ଭାବ୍ନି। ଆରୁ ଏବେ ପାତଲ୍ଘଣ୍ଟା ଦେଲି, ଆରୁ ତାର୍ ପଛେ ଇଟା ଡାବି ଦଉଛେଁ ଟିକେ। ତ ଇଟା ମୁଇଁ ସେ କଞ୍ଚା ତୁନ୍ ଶାଗ୍ କେନ ଲଗେଇଦେନି, ଆର୍ ତାର୍ ଉପରେ ମୁଇଁ ଇଟାକେ ଡାବି ଦେମି। ସେଟାକେ ସିଝବାର୍ ତକ୍ ଏକା ଡାବିକିନା, ଡାବି ଡାବି ଭାଜ୍ମି ବୋଲନୁ ସେଟାକେ ସିଝବାର୍ ଲାଗି। ତ ମୁଇଁ ସେଟାକେ ତେଲ୍ରେ ଭାଜସନ୍ ବୋଲନୁ, ମୁଇଁ ନି ଭାଜି, ସେଟାକେ ପାରେକି ଏକା କରି ପକାମି ବୋଲି ଭାବ୍ନି। ତ ଏବେ ହେଇଗଲା ମୋର୍ ତୁନ୍ ତରକାରୀ ରେଡ଼ି। ତ ଏବେ ଆମେ ଖା ପିଆ ଟିକେ କରି ପକାମୁ। ଏବେ ତ ମୁଇଁ ରାନ୍ଧିକିନା ଖେଇ ବି ସାରିଦେଲିନ, ହେଲେ ବର୍ଷା ଛାଡ଼ବାର୍ ନାଁ ନି ନେବାର୍, କାଣା ହେବା ଯେ କିଏ ଜାନୁ। ଆର୍ ଆମର୍ ବାବୁ ଆଜି ନିନ ତ ଛିନା ଛିନା ଲାଗୁଛେ, ଯେତେ ଲୋକ୍ ଥିଲେ ବି ମତେ ବାବୁ ନି ଥିଲେ ଛିନା ଛିନା ଲାଗ୍ସି। ତ ବାବୁ ଯାଇଛେ ଆମର୍ ଗାଁ, ଆମର୍ ଗାଁ ବେଲେ ମୋର୍ ଶାଶ୍ ଘର୍, ମୋର୍ ନାନୀ ନିକି। ତାର୍ ବାପା ସାଙ୍ଗେ ଯାଇଛେ। ଆରୁ ମୁଇଁ କପଡ଼ା ଲତା କାଚିକରି ପସ୍ତଉଛେଁ। ଇଟା କାଣା କର୍ମି ଯେ ଜାନୁ। ସବୁଆଡ଼େ ଡାବି ଦେଇଛେ ପୁରା, ଆର୍ ଭୁରି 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 କରିଛେ, ଝକେର୍ ଝୁକରା କରବା କି କେନ୍ତା ଯେ କିଏ ଜାନେ। ଆର୍ ରାକ୍ଷୀ ପୁନିକେ ସବୁଥର ଏନ୍ତା କରସି, ତ ଇଟା ରାକ୍ଷୀ ଆସ୍ଲା ନା ବେଲେ କାଣା ରେ ଇଟା? ତ ରାକ୍ଷୀ ଆସୁଛେ 11 ତାରିଖ ବେଲେ ଏଷ୍ଠାନୁ ଷ୍ଟାର୍ଟ କରିଦେଲାନ ଭଳିଆ ଲାଗୁଛେ। ତ ହେନ୍ତା ହେଲେ ତ ମୁଇଁ ପୁରା ଫସି ଯିମିନ, ଛୁଆମାନଙ୍କର୍ ସ୍କୁଲ ଡ୍ରେସ୍ ଅଛେ ସବୁ। ତ କେନ୍ତା କର୍ମି ଯେ କିଏ ଜାନୁ, ଯେନ୍ଟା ହେବା ତ ସୁଖେ ସୁଖା ଦେମି ବୋଲଛେଁ ଘରେ ନ, ଆରୁ ବାକିଟା ଥିବା। ତ ଦେଖୁନ୍, ଯେନ୍ ସଜଟା ସେ ସଜ ପକେଇଛେଁ ମୁଇଁ। ପାଏନ୍ ନିଥରିକିନା ସେ ବାହାରି ଗଲେ ପଲଉଛି। ଆର୍ ବର୍ଷା କେନ୍ତା। ତ ଇଟା ମୁଇଁ ବର୍ଷା ହଉଥିଲା ଆର୍ ସେଟାକେ ନେଇକିନା ଶୁଖେଇ ପକାସି ଟିକେ ବୋଲି ଭାବ୍ନି। ଦେଖ, ବର୍ଷା ହଉଥିଲା ବେଲେ ବି ଟିକେ ଭୁରି ଭୁରି କରୁଥିଲା, ଛାଡ଼ି ଯାଇଥିଲା ଇ ଟାଇମ୍ରେ। ତ ମୁଇଁ ଯେନ୍ତା ନେଇକିନା ସେଟାକେ ଶୁଖେଇଛେଁ ଆର୍ ତାର୍ ପଛେ ନିକେ ଯେନ୍ ଜୋର୍ରେ ବର୍ଷା ହେଲା ଯେ ଅଡୁଆଟା। ତ ଇଟା ଦେଖୁନ୍, ବର୍ଷା ହେଇକିନା ଆମର୍ ନଦୀଟା ପେକ୍ ହେଇଯାଇଛେ। ତ ନଦୀ ବୋଲ୍ସି ମୁଇଁ ସେଟାକେ। ଟିକେ ବର୍ଷା ହେଲେ ବି ସେ ପେକ୍ ହେଇଯାଏସି ଆର୍ ସେଟାକେ ବଣ୍ଡେ ବଣ୍ଡେ ହାତ୍ ଦୁଖେଇ ଯିବା ଆର୍ ଲୋକ୍କେ ଥଣ୍ଡା ବି ହେଇଯିବା। ତ ଇଟା ଇଠାନେ ଅଧା ଦେଇଦେମି ଆରୁ ଘରେ ଅଧା ଦେଇଦେମି ବୋଲି ଭାବୁଛେଁ। ତ ଯେତେ ଧରାବା ସେତେ ଦେମି ଆର୍ ଯେନ୍ଟା ରହିଯିବା ରହିଯିବା ନ। ତ ହେନ୍ତା ବି ମୁଇଁ ତାର୍ ତାର୍ ଉପରେ ଦେଇ ଦୁଆ ଦେନି, ସେଟା ପାଏନ୍ ପୁନା ହେଲେ ଟିକେ ନିଜରୁଥିବ କହିକିନା। ତ ତାର୍ ତାର୍ ଉପରେ ସେଟାକେ ଦେଇ ଦୁଆ ଦେମି ଏବେକା। ତ ଦେଖୁନ୍, ଯେନ୍ତା ମୁଇଁ ଠିକ୍ ଶୁଖେଇ ଦେଇକିନା ପଚ୍ କରିଛେଁ, ତ ସେନ୍ତା ରୁକ୍ଲା ପାଏନ୍। ଆର୍ ଆଜି ନିକେ ମତେ ଇ ପାଏନ୍ ଏଖା ଅଠା କରିଦେଲାନ। ସକାଲୁ ଏତେ ବେଲ୍ ହେଇଗଲା, ସକାଲୁ କାଣା 9 ବଜେ ତକ୍ ଠିକ୍ ଥିଲା, 10 ବଜେ ମୁଇଁ ଏନ୍ତା ରକମ୍ କରୁଛେ, ତ ମୁଇଁ ପୁରା ଅଠା ହେଇଯାଇଛେଁ ଆଜିକା। କେତେ କପଡ଼ା ଲତା ସଫା କରିଥିନି ଯେ ଅଡୁଆଟା, ସେଟାକେ ଶୁଖାବାର୍ ଲାଗି ଏଖା ମତେ ଦିନ୍ ଗୁଲା ପଲେଇ ଯାଇଛେ। କେତେ ଜୋରସେ ବର୍ଷା ହଉଛେ ଦେଖୁନ୍। ଦିଶୁଛେ? ନି ଦିଶୁଥିବା, ଲାଇଟ୍ ପଡୁଛେ ତ ହେ ବାଟେ ନି ଦିଶେ। ତ ସେମାନେ ପଲେଇ ଯାଇଛନ୍, କେନ୍ତା କେନ୍ତା ଆସ୍ବେ ଯେ କିଜାନେ। ଆର୍ ମତେ ବାବୁକେ ଛାଡ଼ିକନା ମତେ ରହବାର୍ ଲାଗି ଭଲ୍ ନି ଲାଗେ। ତ ଯେନ୍ ବର୍ଷା ହେଲାନ ଯେ କିଜାନୁ ସେମାନେ କେନ୍ତା କରୁଛନ୍ ଯେ ବେଲପଡ଼ା ତକ୍ ଯିବାର ବି। ବର୍ଷା ଛାଡ଼ି ଯାଉଛେ ତ ସେମାନେ ପଲେଇ ଆସ୍ବେ, ନାହେଲେ କିଜାନୁ। ଦେଖୁଛେଁ ମୁଇଁ ଆପଣମାନକେ। ମତେ ଏଠାନେ ବାକି ଭଲ୍ ଲାଗ୍ସି, ଏନେ ଶୁଇଥିବ, ଇଆଡ଼େ ବର୍ଷା ହଉଥିବା, ବର୍ଷା ଦେଖି ଦେଖି ଶୁଇବାର୍ ଲାଗି ଖୁବ୍ ମଜା ଲାଗ୍ସି। ଖାପି ପକାସି। ତ ଯେତେ ତୋଡ଼େ ଅନ୍ଧାର କରିଛେ ଯେ କିଜାନୁ। କେନ୍ତା କରି ଛାଡ଼ି ଯାତା ପାଏନ୍ ଆର୍ ବାବୁ ପଲେଇ ଆଏତା ବେଲେ ଭଲ୍ ହେତା। ତ ଇଟା ସନ୍ଧ୍ୟା ହେଇଯାଇଥିଲାନ, 5, 5:30 ହେଇଯାଇଥିଲାନ, ଆର୍ ବର୍ଷା ନି ଛାଡ଼ଲା ବେଲେ ସେମାନେ ବଡ଼ ଗାଡ଼ି ଥି ବାବୁକେ ଆନିଦେଲେ। ବାବୁ ଜିତିଲା ତ ସେ ରାତ୍ ନି ରହେ ବୋଲିକିନା, ନାଇଁ ସେ ରହି ବି ଜିତିତା, ହେଲେ ମତେ ଭଲ୍ ନି ଲାଗେ, ତ ମତେ ନାନୀ ଗାଲି ଦେବା ବୋଲିକିନା ସେ ତାକେ ବଡ଼ ଗାଡ଼ି ଥି ଆନି ଦେଇଛନ୍ ଇଟା। ତ ସେ ବର୍ଷା ଆଉ ବାବୁ ଆଜ୍ ପୁରା ଅଥା କରି ଦେଇଛନ୍ ଆମକେ ସମସ୍ତଙ୍କୁ। ହେ ବାବୁ ନି ଯାଇଥିଲେ ଏମାନେ କାଁ ହେଲା ଯେତେ ଅଥା ହେଇଥିତେ ଆର୍ ଫେର୍ ଆସିଥିତେ ଦେଖୁନ୍ ହେ। ତ ଇ ବାବୁ ପୁରା ଅଥା କରି ପକାଲା ଆମକେ ସମସ୍ତଙ୍କୁ। ବାବୁ କାଣା, ବାବୁ ଆଉ ବର୍ଷା ଅଥା କରି ପକେଇଛନ୍ ଆଜିକା। ବର୍ଷା ହେଲା ବୋଲିକିନା ସେ ତାକେ ଚାର୍ ଚକିଆରେ ଆନବାର୍ ପଡ଼ଲା। ତ ଦେଖୁନ୍, ଏଟା ଆସ୍ଲା କି କେନ୍ତା ଖୁସ୍ ହଉଛେ। ଆର୍ ବାବୁ ବୋଲଛେ ନାନୀକେ, ତୁଇ ନି ଯିବୁ ନ, ତୁଇ ରହିଯିବୁ ଏଠାନେ ବୋଲିକିନା କହୁଛେ। ଆର୍ ମତେ ଏଠାନେ ପସନ୍ଦ ନି ଲାଗେ, ମୁଇଁ ଘରକେ ନି ଯାଏ, ଘରକେ ତୋର୍ ସାଙ୍ଗେ ଯିମି କହୁଥିଲା ସେ। ତ ଇଟା ଥିଲା ଆଜିର୍ ଭିଡ଼ିଓ। ତ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକିନା ବତାବେ, ଆର୍ ଭଲ୍ ଲାଗିଥିବା ବେଲେ ଲାଇକ୍ଟେ, କମେଣ୍ଟଟେ ସିଓର କରବେ, ଆର୍ ଚ୍ୟାନେଲ୍ ଯିଏ ବି ନୂଆ ଅଛ ତ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ।